ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଁ ରଶ୍ମି ସ୍ୱାଗତ କରୁଛି ମୋର ଆଉ ଏକ ନୂତନ ଭିଡ଼ିଓ ରଶ୍ମି ଡେଲି ଲାଇଫ୍ରେ। ଆପଣମାନେ କେମିତି ଅଛନ୍ତି? ନିଶ୍ଚୟ ଭଲରେ ଥିବେ। ମୁଁ ମଧ୍ୟ ଭଲରେ ଅଛି, ମୋ ପରିବାର ବି ସମସ୍ତେ ଭଲରେ ଅଛନ୍। ଆଉ କାଲିଠାନୁ ଯେନ୍ ନୂଆ ଫ୍ରେଣ୍ଡ ମାନେ ମୋର୍ ସାଙ୍ଗେ ଜଏନ୍ କରିଛନ୍, ସେମାନଙ୍କୁ welcome to my channel ଆଉ thank you. ଏନ୍ତି ମତେ ସପୋର୍ଟ କରନ୍ ଆଉ ମୋର୍ ଚ୍ୟାନେଲ୍କେ ଆଗକେ ନେବାରେ ହେଲ୍ପ କରନ୍। ଆଉ ଯେନ୍ ଫ୍ରେଣ୍ଡ ମାନେ ଦେଖୁଛନ୍ କିନ୍ତୁ ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦଉନ୍, ଲାଇକ୍ଟେ କରୁନ୍, ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍, ଯାଦ୍ୱାରା ଯେନ୍ ସବୁ ନୂତନ ଭିଡ଼ିଓ ପଠାମି ଆପଣମାନେ ଦେଖିପାରବେ। ଆଉ ପ୍ଲିଜ୍ ଭିଡ଼ିଓକେ ପୁରା ଦେଖୁନ୍ ଆଉ ଅଧାନୁ ନାଇଁ ଛାଡ଼ି ଦଉନ୍, ପ୍ଲିଜ୍ ମତେ ହେଲ୍ପ କରୁନ୍। ଆଉ ଚାଲୁନ୍ ଆଜି ଭିଡ଼ିଓକେ ଷ୍ଟାର୍ଟ କର୍ମା, କାଣା କାଣା ମୁଇଁ କରୁଛେଁ ଯେ ଆପଣମାନଙ୍କୁ ଦେଖାମି। ଇଟା ଆମର୍ ଘର୍ ପାଖେ ବାହାଘର୍ ଗୁଟେ ହଉଛେ, ହେନର୍ ସାଉଣ୍ଡ ମାନେ ଶୁଭୁଛେ ଟିକେ, ହେଥିର୍ଲାଗି ଏଟା ମାଇଣ୍ଡ ନାଇଁ କରବେ। ଇଟା ପନିର୍ ସବୁ କାଟିଦେନି, ଚାଲୁନ୍ ତାରପରେ କାଣା କର୍ମା। ଇଟା ଦେଖୁନ୍, କଡ଼େଇ ବସେଇ ଦେଇଛେଁ, ତାପରେ ତେଲ୍ ଟିକେ ପକେଇଦେମା। ଆର୍ ଇଟା ତିନିଟା ମିଡ଼ିୟମ୍ ସାଇଜ୍ ଟମାଟର୍କେ ଏନ ଭାଜି ଦେମି। ଇ ମିଡ଼ିୟମ୍ ସାଇଜ୍ ଟମାଟୋ ତିନିଟାକେ ଭାଜି ଦେମା ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖିବେ, ଇଟାର କଲର୍ ଆର୍ ଟେଷ୍ଟ ଗୁଟେ ଅଲଗା ଲାଗ୍ବା, ତରକାରୀ କଲର୍ ଆଉ ଟେଷ୍ଟ ଅଲଗା ଲାଗ୍ବା। ପହେଲା ମୁଇଁ ଭାଜି ଦଉଛେଁ ଆଉ ତାରପରେ ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ଇଟା ଟମାଟୋ ଭଜା ହେଇଗଲା। ତାପରେ ଇଟାକେ ମୁଇଁ ଟିକେ ଥଣ୍ଡା କରିଦେମି ଆଉ ଗ୍ରାଇଣ୍ଡିଙ୍ଗ କରିଦେମି। ପାଣି ଟିକେ ଦେଇଦେମି, ତାପରେ ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ଇଟା ଗ୍ରାଇଣ୍ଡିଙ୍ଗ ହେଇଗଲା। ତାପରେ ଇଟା ଆମେ ଆଳୁକେ ଭାଜି ଦେମା। ଭାଜି ଦେମି। ଦେଖୁନ୍, ଇଟା ମୁଇଁ ଆଳୁକେ ତାପରେ ଇଟା ଭାଜି ଦେମି। ଲାଲ୍ କରି ଇଟା ଟିକେ ଭାଜି ଦେମା। ବନ୍ଦ କର। ଦେଖୁନ୍, ଇଟା ମୋର୍ ଆଳୁ ଭାଜି ହେଇଗଲା। ତାପରେ ପନିର୍କେ ଭାଜି ଦେମା। ଆଉ ଟିକେ ତେଲ ଦେଇଦେମା, ତେଲ କମିଗଲା। ତେଲ ଗରମ ହେଇଗଲା, ପନିର୍କେ ପକେଇକରି ଭାଜି ଦେମା। ଇଟା କମ୍ ତେଲ ଦେଇଛେଁ, ଦୁଇଥର କରି ଭାଜ୍ମି ଇଟା। ପନିର୍‌କେ ଟିକେ ଗୋଲ୍ଡେନ୍ କଲର୍ ହେଲା ତକ୍ ଭାଜିଦେମା। ଗୁଟେ ସାଇଡ୍ ଇଟା ହେଇଗଲାନ। ତାପରେ ଇଆଡ଼େ ଭାତ୍ ବି ହେଇଗଲା, ଗାଲି ଦେସି। ମୁଇଁ ଏନ୍ତା ରଖିକରି ଗାଲି ଦେସି ନ, ସୁବିଧା ନି ଲାଗେ ଟିକେ। ଭଜା ହେଇଗଲା। ତାପରେ କଡ଼େଇନେ ପକେଇ ଦେଇକରି ଜିରା ଟିକେ ଫୁଟେଇ ଦେମା। ତାପରେ ତେଜପତ୍ର ଟିକେ ପକେଇଦେମା। ପିଆଜ୍ ପକେଇଦେମା। ପିଆଜ୍‌କେ ଲାଲ୍ କରି ଭାଜିଦେମା। ପିଆଜ୍ ନେ ଅଳ୍ପ ଟିକେ ଲୁଣ ଦେମା, ଜଲଦି ଭାଜି ହେଇଯିବା ଇଟା। ଇଟା ମସଲାକେ ବାଟି ଦେଇଛେଁ, ଇନ ହଲ୍ଦି ହୁଲ୍ଦା, ପିଆଜ୍, ଲେସୁନ୍, ଅଦା ସବୁ ପକେଇ ଦେଇଛେଁ, ମରିଚ ସବୁ ପକେଇ ପୁକା କରି ଇଟା ବାଟି ଦେଇଛେଁ। ଇଟା ଦେଖୁନ୍, ଯେନ୍ ଟମାଟୋକେ ଭାଜି କରି ପେଷ୍ଟ କରିଥିନି, ସେ ଟମାଟୋ ପେଷ୍ଟ ଇଟା ପକେଇ ଦଉଛେଁ। ଟିକେ ଲାଗିଛେ, ପାଣି ଦେଇଦେମି। ଭଲ୍ କରି ଟିକେ ଏଟା ଭଲ୍ କରି ଭାଜି ଟିକେ ଦେମା। ଏଟା ଭଲ୍ ଭାବେ ଦେଖୁନ୍ କଷି ହେଇଗଲା। ତାପରେ ଆଲୁ ଆଉ ପନିର ଭଜାକେ ଏନ ପକେଇଦେମା। ଆଗରୁ ଟିକେ ତ ପିଆଜ୍ ନେ ଲୁଣ ଦେଇଥିମା, ତାପରେ ଦେଖିକରି ସ୍ୱାଦ ଅନୁସାରେ ଲୁଣ ଦେଇଦେମା। ଟିକେ ଆଳୁ ଆଉ ପନିରକେ ମସଲା ସାଙ୍ଗେ କଷିଦେମା। ତାପରେ ଯେତେ ଆମେ ଝୋଲ୍ କର୍ମା, ସେ ହିସାବେ ପାଣି ଦେଇଦେମା। ଘୋଡ଼େଇ କରି ଛାଡ଼ିଦେମା ଟିକେ। ଦେଖୁନ୍, ଟମାଟୋ ବଟା ଦେବାର୍ ଦ୍ୱାରା କେନ୍ତା କଲର୍ ଆଇସଛେ। ଭାଜି କରି ଟମାଟୋକେ ଦେଲେ ଏନ୍ତା ବଢ଼ିଆ କଲର୍ ଆଏସି। ଇଟା ହେଇଗଲା ତରକାରୀଟା। ଏବେ ଗ୍ୟାସ୍କେ ବନ୍ଦ କରିଦେମା। ଆରୁ ଆପଣମାନେ ବି ଏନ୍ତା ବନେଇ କରି ଟେଷ୍ଟ କରୁନ୍ ଆର୍ ମତେ କମେଣ୍ଟରେ ଜଣାବେ। ଇଟା ଦେଖୁନ୍, ଖାଇବାର୍ ଟାଇମ୍ ହେଇଗଲା ନା, ନିନି ଆର୍ ଆଜ୍ଞା ଖାଇ ସାରଲେ ନା, ମୁଇଁ ଇଟା ଖାଇ ବସିଛେଁ। ଆରୁ ପ୍ଲିଜ୍ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ପସନ୍ଦ ଲାଗୁଛେ, ତାହେଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରୁନ୍। ନେକ୍ସଟ ମୋର୍ ଗୁଟେ ଟ୍ରାଭେଲିଂ ଭିଡ଼ିଓ ହେବା, ଆପଣମାନେ ପ୍ଲିଜ୍ ସେଟା ଦେଖବେ। ଆମେ ପୁରୀ ଯାଇଥିନୁ ଆର୍ କେନ୍ତା ଏନ୍ଜୟ କନୁ ହେନ ଦେଖାମି ଆପଣମାନଙ୍କୁ। ରଖୁଛେଁ, ବାଏ ବାଏ।